Hello friend, welcome to my new mini vlog. ତ ଦେଖ, ଇଟା ଆମର୍ ବନ୍ଧ। ତ ଇଟା ମାଏଟ୍‌କେ ଆମେ ସିଢ଼ି ବନାମୁ ବୋଲିଥିଲୁ ଆର୍ କାମ୍ କରା ଚାଲିଛେ। ତ ଦେଖ, ଇଟା କାମ୍ କରୁଛନ୍ ଆମର୍ ଭାଇ ଗୁଟେ। ତ ଦେଖ, ଇଟା କେତେ ପରିଶ୍ରମ ରଫାନେ କରୁଛନ୍ ସିଢ଼ି ବନାବାର୍ ଲାଗତି। ତ ଆଗେ ଖୁବ୍ ଅସୁବିଧା ହଉଥିଲା ଚଘବାକେ ଆର୍ ଉତରବାକେ। ତ ଏବେ ସିଢ଼ି ବନାଲେ କିଛି ଅସୁବିଧା ନି ହୁଏନା। ଆରୁ କେନ୍ ବୁଢ଼ୀ ଗୁଟେ ବି କି ଧାଙ୍ଗରି ହୋ କି କେନ୍ ଲେଡ଼ିସ୍ ଗୁଟେ ବି ହେଲେ ବି ଅସୁବିଧା ନି ହୁଏନା। ତ ସବକର୍ ଲାଗି ଠିକ୍ ସୁବିଧା କରିଦଉଛନ୍ ଆମର୍ ଇ ଭାଇ। ତ ତମେ ଦେଖ କେନ୍ତା ଯୋଗାଡ଼ ଯେ ଇଟା ମାଏଟ୍‌ରଟା। ତ ଆମର୍ ଇଟା ଭାଇ ପୁରା ଜୋରସୋର୍ ନେ ଲାଗିଛନ୍ ନା, ଆର୍ ଯେନ୍ତା କର୍ ବି ଆଜି ସିଢ଼ି ବନାମା ଆରୁ କାହାକେ ଅସୁବିଧା ନି ହୁଏ ବୋଲୁଛନ୍। ତ ମୁଇଁ ଥରେ ଇଟା କାମ୍ କଲି ନା, ଆର୍ ମୋର୍ ଭାଇ ଆସିକରି ଇଟା କାମ୍ କରୁଛନ୍। ତ ତମକେ ଯଦି ମୋର୍ ବ୍ଲଗ୍ ପସନ୍ଦ ଲାଗଲା ବୋଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବାଟା ନି।